ଶୁଣ, ତାଙ୍କର ପୁରା ଆଡ୍ରେସ ନି ଦେବା। ମହାଲିଙ୍ଗର ଭାଗା ଘର, ଏମାନେ ଗୋଟେ ଗାଡ଼ି ଚଲାବା ଲୋକ। ଗାଡ଼ି ଚଲା। ମହାଲିଙ୍ଗର ଭାଗା ଘର। ଗାଡ଼ି ଚଲାସି। ମହାଲିଙ୍ଗର ଭାଗାକେ ଜାନସ କେ? ହଏ। ଆମର କଳାହାଣ୍ଡି ଫେମସ ହେ। ବିରାଟ ତ ଗୋ। ତାର ଘରେ ଲୁଟ୍ ମାର ହେଇଛେ, ତମେ ମାନେ ଯାଇଥିଲ ହେନ୍ତା ହେଲେ ଭାଗା ଘର? ହଏ। ହଁ। ଯାଇଥିଲ? କାଁ ବୋଇଲ? ଭାଗା ଘର ଆଟାକ୍ ହେଇଛେ। ନାଇଁ, ନାଇଁ, ଏଜନ୍ କାଁ ବୋଇଲ କହ ତ। ବସ୍, ତୁଇ ରେକର୍ଡ ଭିଡ଼ିଓ କର, ମୁଇଁ କଥା ଅଛେ, ତୁଇ ଭିଡ଼ିଓ କର। ଏ ବଡ଼ ମା, ଶୁଣ ନୁ, ତମର ଏନ୍ତା ଲୋକ କେତେ ଲୋକ ଆସିଛନ୍ ଆମର କଳାହାଣ୍ଡି? ହଏ ଗୋ ନି, ସେ କେତେ ଲୋକ ଆସିଛନ୍? ନି ଜାନେ। ଏ ବୁଆ, ନି ଜାନ ବୋଲେ ଥାନାକେ ଦେମୁ, ସିଧା ଦେମୁ ହେଲା। ଆରେ ଆମର ଥାନାକେ ନି ଦେମୁ, ସିଧା ଗୋଡ଼ ହାତ କାଟମୁ, ସତ୍ କହ। ପୁଛବେ ଆମ ଗାଁର ଥାନା ନେ। ହାଁ? ନି ପୁଛବ ଗୋ। ପୁଛମୁ, କେତେ ଲୋକ ଆସିଛନ୍ କହ। ପୁଛବ। ଏ ମାନେ ବା, ଏତ୍କି ଲୋକ ତ ଭାଗି ପାରବୁ କେ? କରେଣ୍ଟ ଦିଆ ହେଇଛେ ଗୋ। ହଁ, କେନେ ଧରିଥିଲେ ଏଟା? କେ ଗାଁନେ। କେ ଗାଁନେ ଧରିଥିଲେ, କରେଣ୍ଟ ଦିଆ ହେଇଛେ ନା? ଏଟା ନେଇ ସେ, ଏଟା ଆମର ଓଡ଼ିଶାର ନେଇ ସେ ଆଡ଼େ। ଶୁଣ ନୁ, ତମକେ ଦେଖଲା କେ ଜାନୁ ଯେ ଆମର ଓଡ଼ିଶାର ନେଇ ସେ ବୋଲି। ସତ୍ କହ। ଏ ଥାନାରେ ଦେମୁ। ସତ୍ କହୁଛେ। ଥାନାରେ ଯିବି ନା ଗୋ। ଥାନାକେ ଯିବ ନା? ଆରେ, ହେନ୍ତା ନାଇଁ ଯୋ, ପୁଲିସ ନି କର, ତମକେ ଜି କର ଯିମୁ, ଆମେ ଅଛୁ। ଆର୍ମି ପୁରା। ଏ ବାବା, ଥାନାକେ ଟିକେ ଫୋନ କର ତ, ଆମେ ନି କରି ଯୋ। ଗାଡ଼ି ସାଇଡ୍ କର, ଗାଡ଼ିକେ ଛାଡ଼ି ଦିଅ। ନେ, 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 ନେ। ବସିଥା, ବସିଥା। ବସ୍ ଚୁପଚାପ। ମା ଆଜ୍ଞା, ତମର ଯୋଗୁଁ ରାତ ସାରା ନି ଶୋଇବା ଆମେ। ବାହାନା କରୁଛୁ କେଁ? ହ୍ୟାଲୋ? ଆକ୍ଟିଂ କରୁଛି। କେ ଇଟା ହାଡାଜର କେ ତୁରନ୍ତ ଆସ, ହାଡାଜର କେ।